ସକାଳୁ ସକାଳୁ ପରିବା ଆସିଗଲାନ, ରୁଗୁଡ଼ା ଛତି, ତାର ସାଙ୍ଗେ ମାଖନ ଫୁଲ, ପୁରା ଫ୍ରେଶ ଫ୍ରେଶଟା ପୁରା, ଆଉ କୁକୁଡ଼ୋ, ଦେଶୀ କୁକୁଡ଼ୋ, ଆଉ ତାପରେ ପୁଆଲ ଛତି। ତ ଆଜି ଜମି କରି ଗୁଟେ ବଢିଆ ମେନୁଟେ ବନିକିନା ବଢିଆ କରି ଖାନାଟେ ହେବା। ଜୁହାର। ଆଜିର ବ୍ଲଗ୍‌କେ ଆପଣମାନକେ ଗୁରଦୁଟି ସ୍ୱାଗତ। ଆଉ ମର୍ଣ୍ଣିଂରେ ମୁଇଁ ଦେଖେଇଥିଲି କାଣା କାଣା ତୁନ୍ ଶାଗ ଅନା ହେଇଛେ, ତ ପୁରା ବହୁତ ଖୁସ୍ ଲାଗଲା ସକାଳୁ ସକାଳୁ। କାଣା ରୁଗୁଡ଼ା ଛତି, ତାର ସାଙ୍ଗେ ପୁଆଲ ଛତି, ଫେର୍ ମାଖନ ଫୁଲ, ଆଉ ତାର ସାଙ୍ଗେ ଅନା ହେଇଛେ ଦେଶୀ କୁକୁଡ଼ୋ। ତ କାଣା କର୍ମା, କାଣା କର୍ମା ଡିସାଇଡ୍ କଲୁ। ତାପରେ ଏଟ୍ ଲାଷ୍ଟ ମୁଇଁ ଯାଇକିନା ରୁଗୁଡ଼ା ଛତି ସବୁ ଛଡ଼େଇ ବସଲି। ଗୁଟେ ଗୁଟେ କଲା ବାହାରୁଥିଲା, ଗୁଟେ ଗୁଟେ ଧଲା ଟାଇପ୍‌ର ଦିଶୁଥିଲା, କିନ୍ତୁ କରି ମାନେ ସବୁ ବାଛି ବୁଛା କିନା ଯେତେବେଲେ ରାନ୍ଧଲି, ମାନେ ତେଲରେ ଯେତେବେଲେ ଭାଜିଦେଲି, ସେତେବେଲେ କାଣା ହେଲା ନା, ଚାଲୁନ୍ ଆପଣମାନକେ ଦେଖଉଛେ। ମୋର୍ ମୁଡ୍ ଅଫ୍ ହେଇଗଲା, ଏତେ ମେହନତ ପୁରା ବେକାର ହେଇଗଲା। ତ ଚାଲୁନ୍ ଦେଖମା। ଦେଖୁନ୍, ଇଟା ହଉଛେ ରୁଗୁଡ଼ା ଛତି। ପୁରା ଯେତେ ପୁରା ଭାଜିଦେଲି କି ପୁରା କଲା, ଆଉ ତାର ଝୋଲ୍ ବି ଦେଖୁନ୍ ପୁରା କଲା। ତ ଇଟା ବନି ଯାଇଛେ କଲା ରୁଗୁଡ଼ା ଛତିର ତରକାରୀ। ସୋ ସ୍ୟାଡ୍। ମାଖନ ଫୁଲ୍ ଭାଜମା, ସିଆଡ଼େ ବତରେଇଛେଁ ଚାଉଲ୍। ଦେଖଲେ ତ ଆମର୍ ରୁଗୁଡ଼ା ଛତି କେନ୍ତେ ହେଇଛେ, ପୁରା ବ୍ଲାକ୍ କଲା ରୁଗୁଡ଼ା ଛତି। କାଁ ଭଲ୍ ଲାଗ୍ବା କେ ଜାନେ, ଟିକେ ଆକ୍ଚୁଆଲି ବାଲିଆ ବାଲିଆ ଟାଇପ୍‌ର ଲାଗ୍ସି। ତ ଆପଣମାନକେ କଲା ରୁଗୁଡ଼ା ଛତି କାହାକେ ବେଶୀ ଭଲ୍ ଲାଗ୍ସି, କମେଣ୍ଟରେ ବତାବେ। ଆଉ କାଣା କାଣା ହେଇଛେ ଆପଣମାନେ ଲଙ୍ଗ ବ୍ଲଗ୍‌ରେ ଦେଖବା ଲାଗି ପାଇବେ। ତ ଏଥିର୍ ସାଙ୍ଗେ ରହିଲି, ଜୁହାର।